ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆଉ ଆଜି ପୁରା ମେଘୁଆ ପାଗ କରିଛେ। ଆଉ ମା ପୁଅ ଯାଇଥିଲେ ସିନା ବଜାର, ବଜାରରୁ ଇଟା ଆସ୍ଲୁନ। ଆଉ ଆଜି ଯେନ୍ ଶୁକ୍ରବାର ବଜାର ବସିଛେ ଆମେ ସବକେ, ହେଟା ଗାନ୍ଧ ନାଇଁ ଥାଇ କି ନେଇ ଯାଇଥିଲି, ସେ ରଡୁଛେ ଖାଲି, କିଛି କହିବି ନାଇଁ ହେବା। ଶାଗ ବାଛୁଥିଲି ଯେ ଦେଖ ସେ କେନ୍ତା କେଚକେଚା କରି ସାଇଲାନ ଯେ ପୁରା। କାଁ କଲୁନ ହେଟା ଶାଗ ଯାକ? ଆଉ ଏପଟେ ଇଟା ବସେଇ ଦେଇଛେଁ ଡାଲି, ଆଉ ସେପଟେ ବସେଇ ଦେଇଛେଁ ଇଟା ଭାତ। ଆଜି ମୋର୍ ଦାଦା ନାନୀ ଆଉଛନ୍, ମୁଇଁ ଦେଖାବି ଆସିଲେ କିଏ ଯେ ସେଟା। ମୋର୍ ମାର ବାପା ମା। ଖଟ ଦୁଇଟା ଗନ୍ଥବାର ଅଛେ ତ ବୋଇଲେ ଆସୁଛନ୍। ଖଟ ଦୁଇଟା ଗନ୍ଥେଇ କରବି କିନି ବୋଇଲେ ହେଥିରୁ ଗୁନୁ ଇଟା ଶାଗ ଇଛା ବାଛି ଦେସି ମୁଇଁ। ତ ଦେଖୁନ୍, ଇଛନକା ଇଟା ମୁଇଁ ବସେଇ ଦେଇଛେଁ ଶାଗ, ଆଉ ମୋର୍ ଦାଦା ନନୀ ଯେନ୍ ଆଇବେ ବୋଧେ, ସେମାନେ ଆଇଲେନ। ଜିନିଷ ପତର ଯାକ ନୁହେଁ ଅଲଗା ତାଲି ବି ଏଦେ। ସବୁ ଇଟା ଅଲଗା ବି। ରାନ୍ଧି ସାରସି ଆଉ ଏଦେ। ହାଏ କର ତ। ମୋର୍ ନାନୀ କାହାକେ ରେ ବୋଲୁଛେ। ଇଟାକେ ଦେଖ ନା, ପୁରା ଖୁସ୍। ତ ମୋର୍ ଦାଦା ଲାଗି ପଡଲାନ ଇଟା ଖଟ ବନାବାରେ। ଇଟା ଆମର୍ ଘରୁ ଧରିକିରି ଆଇଛନ୍। ସାବୁନ ଗଛ, ଆମର ଖେତର ଗଛ ଇଟା। ଖଟଟେ ବନେଇକିରି ଇଟା ପଠେଇ ଦେଇଛନ୍ ବୋଇଲେ ଇଟା ଏଇନା ଗନ୍ଥବି, ଆର୍ ଗୁଟେ ଇନୁ ଘିନବି। ଶାଗୁଆନ କାଠ ଇଟା, ଶାଗୁଆନ କାଠ। ଇଥି ସେ ବାଡ଼ି ମାନ ସେ ବାହାରେ ରଖିଦେଇଛୁ? ହଁ? ଆନଲୁନ ତ? ମୋର୍ ଦାଦା ଗୁଟେ ବଢ଼ିଆ। ଏବେ ଆର୍ ନାଇଁ ପାରବାର୍, ନାଇଁ ହେଲେ ଆଗ ତ ସବୁ କରୁଥିଲା। ଆର୍ ନାଇଁ ପାରବାର୍ ନା ଦାଦା? ନାଇଁ ହେଲେ ମୋର୍ ମାକୁ ଯାହା ସାମାନ ଦେଇଛେ ସବୁ ମୋର୍ ଦାଦା ବନେଇଛେ, ନାଇଁ କି ନି, ପଲଙ୍କ ଫଲଙ୍କ ସବୁ। ଏବେ ଆର୍ ଟିକେ ନାଇଁ ପାରବାର୍ ନ, ହାତ ଗୁଡ଼ ତାର୍ ଥରିଲାନ। ଇଟା ଖଟଟେ ଲାଗି ବୋଲି ଇଟା ଜବରଦସ୍ତି କଲି ଯେ ଆଇଛେ। ତାର ବାହିଟା ଦେଖୁନ ପୁରା କେନ୍ତେ ଧରିକିରି ଆସି ପୁରା ପେପର ପେପର ମରେଇକିରି ମୋର୍ ବାପା ଦେଇଛନ୍ ପୁରା। ଫୁଲ ଖଟ ବସି, ମାନେ ସେ ଯେନ୍ ରସିରେ କିନି କଲର କଲର କିନି ଯେନ୍ ହେନ୍ତାଟା ଗନ୍ଥବା, ମୁଇଁ ଦେଖାବି ଆପଣମାନଙ୍କୁ ସମସ୍ତଙ୍କୁ ସେୟାର କରିବି କେନ୍ତି ଗନ୍ଥସି ଯେ ପୁରା ଦେଖାବି। ତ ଆଜି ଇଟା ସେ ସୂତା ନୁହେଁ ଘିନା ହୁଏ, ସେ ସୂତା ଆଜି ଘିନି ଆନବେ ତାର ବାପା ବୋଇଲେ ଗନ୍ଥବେ, ତାପରେ ଯାଇକିରି ଗନ୍ଥା ଗୁନ୍ଥି ଆରମ୍ଭ କରବା। ଆଜି ଟିକେ ଇଟା ସେଟିଂ ବେଟିଂ ଖାଲି କରିଦେଇଥିବା। ତ ଦେଖୁନ୍ ସାଙ୍ଗମାନେ, ଇଛେନକା ଇଟା ମୁଇଁ ଅଲଗେଇ ଉଲଗା ଦଉଛେଁ, ଯାହା ସାମାନ ଯାକ ଇଟା ଘରୁ ଆସିଛେ। ଆମର୍ ଖିଆପିଆ ସରଲା ଆଉ ବାବୁ ବି ଶୋଇଲା, ଯେନ୍ତା ଇଟା ମୁଇଁ କରସି ବୋଲି ଭାବଲି, କାଏଁ ଲାଗି ବାବୁ ଯେତେ ଥିଲେ ତ କରି ନାଇଁ ହୁଏ, କାଏଁ ଲାଗି ନା ସବୁ ସେ ଦେଖବା, ଚିଟକବା, ସବୁ ଇଟା ସେଟା ତାମଡ଼ା ଟୁମଡ଼ି କରବା। ହେଥିର୍ ପୁନି ଶୋ ଆଉ କରବି, ସବୁ ସୁସ୍ତା ରଖବି ଡବା ଡୁବିରେ ଭର୍ତ୍ତି ଭର୍ତ୍ତା କରି ଭାବଲି। ଆଉ ଏଇଟା ସେ ଶୋଇଲା ଯେନ୍ତା କିନି ଏଇଟା ମୁଇଁ ଏଇଟା ରଖା ରଖି କରୁଛେଁ। ଏଇଟା ହଉଛେ ମୋର୍ ମା'ର ବାପା ମା ଦୁଇ ଜଣ ଆମ ଘରକେ ଯାଇଥିଲେ ବୋଇଲେ କିନି ମୁଇଁ ହେଟା ହେନକି ଯାଇଥିଲେ ଯେ ଜବରଦସ୍ତି କଲି, ଏନକି ଆସ, ଖଟଟେ ହେଲେ ବନେଇ ଦେବୁ, ଖଟଟେ। ମୋ ଦାଦା ଆକ୍ଚୁଆଲି ବଢ଼ିଆ, ସେ ପୁରା ବଢ଼ିଆ ବଢ଼ିଆ ଖଟ ଗନ୍ଥସି ହେଲା, ସେନ ଫୁଲ ପକେଇକିରି ଯେନ୍। ତ ମୁଇଁ ମନ୍ ସମକୁ ସେ ଗନ୍ଥି ଦେଇଛେ ହେଲା, ମୋର୍ ମା, ମୋର୍ ମାମା, ମୋର୍ ମାଉସୀ, ମୋର୍ ମାମାର୍ ଝିଅ, ମୋର୍ ମାଉସୀ ଝିଅ ସମକୁ, ଖାଲି ମତେ ବାକି ଥିଲା। ତ ମୁଇଁ ବୋଇଲି, ତ ଇଏ ତ ଆଉ ନାଇଁ ପାରବାର୍ ନା, ମୋର୍ ଲାଗି ଗୁଟେ ହେଲେ ଖଟ ଗନ୍ଥି ଦେବୁ ଆ ବୋଇଲି। ବୋଇଲେ ହେଟା ଆମର୍ ଘରର୍ ଲୁକେ ଫେନ୍ ସାବୁନ୍ ଗଛର ଆମର୍ ଯେନ୍ କ୍ଷେତ୍ରେ ଥିଲା, ତ ଖଟଟେ ମୁଇଁ ବନେଇ କରିଥିଲି। ତ ହେଟା ଖଟଟେ ବନେଇଥିଲେ ବୋଇଲେ କି ହେଟା କେତେ ଦିନୁ ଦେବି, ଦେବି, ଦେବି ବୋଲୁଥିଲେ, ନାଇଁ ଆନୁଥିଲେ, ଭାଲ୍ ବସ୍ରେ ଦେଲେ ଧରବେ କି କିଏ କାଣା କହେବା ବୋଲିକିରି କିନି ନାଇଁ ପଠଉଥିଲେ ଏଇଟା। ବୋଇଲେ ମୋର୍ ଦାଦା ହୁରି ଆସ୍ଲେ ଯେହେତୁ, ଦିଅ ପଠେଇ ଦିଅ, ସେ ଗନ୍ଥି ଦେବା ବୋଇଲି, ବୋଇଲେ ହେଟା ପଠେଇଦେଲେ। ଆଉ ଏଟା ଗୁଟେ ଯେନ୍ ଘରୁ ପଠେଇ ଦେଇଛନ୍, ହେଟା ଗନ୍ଥବା, ଆଉ ଗୁଟେ ଇନୁ ଘିନେଇ କରବି, ଆଉ ଦୁଇଟା ହେଲେ ହେବା ଆମର୍ ଦୁଇଟା ଖଟ। କାଏଁ କି ଏମର୍ଜେନ୍ସି ଲାଗି, ମାନେ ଖରା ଦିନ ହେଲା, କେନେ ବାହାରେ ଗୁଟେ, ବାହାରେ ଛାତ ଉପରେ ଶୋଇଲ କି କାଣା, ତ ହେଥିର୍ଗୁନୁ ବୋଲି ଖଟ ଦୁଇଟା ନିହାତି ଦରକାର ଥିଲା। ତ ହେଥିର୍ଗୁନୁ ହେଟା ପଠେଇ ଦେଇଛୁ। କେତେ ଦିନୁ ହେଟା ଆମ ଘର ଲୁକେ ବନେଇଦେଲେ ନ, ମାନେ ପଠେଇ ନାଇଁ ଦେଇ ପାରୁଥାଇ। ତ ହେଟା ମୋର୍ ଦାଦା ନାନୀ ଆସ୍ଲେ ଯେହେତୁ ହେଟା ମୁଇଁ ବାଧ୍ୟ କଲି, ଆସି ଖଟଟେ ହେଲେ ବାଧ୍ୟ ଗନ୍ଥିକି ତୁ ଯିବୁ ବୋଇଲି, ବୋଇଲେ ହେଟା ଆସିଛେ। ମୁଇଁ ଖଟ ଗନ୍ଥିଲେ ଆପଣମାନଙ୍କ ସହିତ ପୁରା ସେୟାର କରିବି। ଦେଖୁନ୍ କେତେ ବଢ଼ିଆ ପୁରା ଗନ୍ଥସି। ଆଘ ତ ପୁରା ସେ ପିଢ଼ା ଯେନ୍ ତଲେ ପଇଲା, ପିଢ଼ା ମାନେ ବି ଗନ୍ଥୁଥିଲା। ତାପରେ ମତେ ଗୁଟେ ଦେଇଛେ ବି ଛୋଟ୍ଟେ ଖଟ ହେଲା, ମାନେ ଛୁଆ ଶୋଇଲା ଖଟଟେ ବି ଦେଇଛେ। ଆମର୍ ସେଟା ମୋର୍ ଶାଶୁ ଘରେ ଅଛେ, ପୁରା ବଢ଼ିଆ ଦିଶେ ପୁରା। ଏଟା ଗନ୍ଥଲେ ଦେଖୁନ୍, ଦେଖାବି ମୁଇଁ ପୁରା କେନ୍ତା ବଢ଼ିଆ ପୁରା ଫୁଲ ପକେଇ ପକେଇ କେନ୍ତି ଯେ ଗନ୍ଥସି ପୁରା। ଆର୍ ଇଟା କିନି ମିନିମମ୍ ଗୁଟେ ଖଟକ 3 ଦିନ୍ ଲାଗିଯାଇସି। ତ ଦୁଇଟା ଖଟର ଗନ୍ଥବା ଯେହେତୁ ଲାଗ୍ବା 6 ଦିନ୍ ପୁରା। ତ ସେ ବୋଲଛେ ମୁଇଁ ଗୁଟେ ଗନ୍ଥିକି ଯିବି, ମୁଇଁ ବୋଲଛେ ଦୁଇଟା ଗନ୍ଥିବୁ ଆଉ ଯିବୁ ବୋଲଛେ, ଦେଖୁ କାଁ କାଁ ହଉଛେ ଯେ। ତ ସୂତା ସୁତି ସେଥିରେ ସୂତା ଘିନବାର୍କେ ପଡ଼ବା ବୋଇଲେ, ହେଟା ତାର୍ ବାପା ହରେ ଆସ୍ଲେ, ଆଜି ଯେନ୍ ଡ୍ୟୁଟି ଯାଇଛନ୍, ଆସ୍ଲେ ମୁଇଁ ସେମାନଙ୍କୁ ସୂତା ସୁତି ଘିନେଇ କରବି। ଆର୍ ଇଟା ଗନ୍ଥୁନ୍ ଗନ୍ଥୁନ୍, ତାପରେ ଆର୍ ଗୁଟେ ଖଟ ଆନ୍ଲେ ସେଟା ଗନ୍ଥବା। ତ ଇଟା ଆଗ ଗନ୍ଥୁଥାଉ, ତାପରେ ଇଟା ଗନ୍ଥି ସାରଲେ ସେଟା ଗନ୍ଥବା। ତ ଇଟା ମୋର୍ ମା ଦେଇଛେ ପୁରା ଯାତ୍ରା କରିକିରି କାଣା କାଣା ଦେଇଛେ। ତ ବୋଇଲେ ଇଟା ମୁଇଁ ରଖି ଦଉଛେଁ ସବୁ ପୁରା, ସବୁ ଚିପଟା ଚିପଟା କରିକିରି କାଁ କାଁ ଦେଇଛେ, ମତେ ଖୁଜବାକେ ପୁରା ଟାଇମ୍ ଲାଗୁଛେ, କେନେ କାଣା ଅଛେ। ମୋର୍ ମା ସବୁ ଏନ୍ତି କିନି ଭର୍ତ୍ତି ଦେଇଥିସି ନ, ଯାଁ ବି ହଉ ଯୁଡ଼େ ହେଲେ ପକେଇ ଦେଇଥିସି ନ ମୋର୍ ମା। एक्चुअली माँ तो माँ ही होती है ना, इसलिए ମା ପୁରା ମାନେ ନାଇଁ କୁହ ନାଇଁ କିନି ସବୁ ସେ ତେନ୍ତଲି ସହ ଦେଇଛେ ମତେ ହେଲା, ତେନ୍ତଲି ବି ଦେଇଛେ, ମାନେ ତେନ୍ତଲି ନୁ ଲକା ନୁ ମାନେ ସବୁ ଟୋଟାଲ୍। ମୁଇଁ ବସି ଇଟା ବି ସବୁ ଦେଇଛୁ, ମାନେ ହଁ ପକେଇ ଦେଇଛା ବୋଲବା ପୁରା, ମାନେ ହେନ୍ତା ହିଁ। ତ ଇଟା ସବୁ ଅଲଗା ଅଲଗା ଦଉଛେଁ ଆଉ ତାପରେ ଏଟା ରଖ୍ବି ଗୁଟ୍ ଗୁଟ୍ କରି। ଆଉ ମୋ ନାନୀ ହୁରେ ବି ଆସିଛନ୍ ଯେନ୍ କିନି, ଇ ବଟୁ ନ ପଲାମି ବୋଲଛନ୍ ବୋଇଲେ ତାକୁ ଭିନ୍ ଅଲଗା ଦେଇଛେ, ମତେ ସବୁ ଅଲଗା ଦେଇଛେ ବୋଇଲେ ତାକର୍ଟା ଭିନ୍ ଗୁଟେ ବ୍ୟାଗ୍ ତାକର୍ ଅଲଗା ହେଇଛେ। ସେଟା ମୋ ନାନୀ କହୁଛେ, ଦେଖେ ନା ଏଥିରେ ଆମର କେନ୍ କେନ୍ଟା ଅଛେ କି କାଣା ବୋଲିକିରି ବୋଇଲେ ହେଟା ମୋର୍ ମାକେ ପଚରେ ପଚରେ ହେଟା ରଖୁଛେ, ମୋର୍ଟା କେନ୍ତା ନାନୀକେ ଦେଇଛୁ କେନ୍ଟା ବୋଲିକିରି, ତାହାକେ ବି ଅଲଗା ମତେ ଅଲଗା ଦେଇଛେ। ଏକ୍ଚୁଆଲି ମତେ ଡାଲି ସବୁ କରିକି ଦେଇଛେ, ଆର୍ ମୋ ନାନୀକ ଯେନ୍ଟା କିନି ଗୁଟା ଏନ୍ତି ଦେଇଛେ ଚନା, ଯେନ୍ଟା କି ଆମର୍ ଯେନ୍ ଘରେ ଯେନ୍ କମାଇଛନ୍ ଚନା, କାଏଁ ଲାଗି ସେ ଦଲି ପାରବା ବୋଲି, ଆର୍ ମୁଇଁ ତ ଇନେ କେନେ ଦଲବି ହେଥିର୍ ଗୁନେ ବୋଲି ମୋର୍ଟା ଅଲଗା, ତାର୍ଟା ଅଲଗା ସବୁ। ଇଟା ତ ମୁଇଁ ବାଛି ଦଉଛେ। କୁଢ଼ା ସାରିଲିନ, ଇଟା ଡବା ମାନକୁ ଯାହା ଯାହାଟା ଭର୍ତ୍ତିବି ଇଟା ସବୁ। ଆଉ ଫିରେ ମୁଇଁ ଦେଖେଇ ଦଉଛେଁ କାଣା କାଣା ଯେ। ଇଟା ଦେଖ ମିନ୍ସି, ହୁର୍ମ ଲଡୁ, ଆଉ ଇଟା ମୁଗ ଡାଲି, ଇଟା ଗୋଟା ମୁଗ, ଇଟା ତ ବାବୁର୍ ଲାଗି କୁରକୁରି ହେ, ବିସ୍କୁଟ, ମିକ୍ସଚର, ସାବୁନ ଦେଖ ଦେଇଛେ ତିନଟା, ଗୋଲ୍ଡ ସାବୁନ ତିନଟା ଦେଇଛେ। ଏଟା ପୂଜା କରବାର୍ ଲାଗି ବତି ଦେଇଛେ। ହଁ, ତେଲ ଏଇଟା, ଆଉ ଏଇଟା ହଲ୍ଦି, ଜିରା, ମସଲା, କାଣା କାଣା ଏଇଟା ସବୁ ଦେଇଛେ। ସୁଜି। ଏଇଟା ଘଣ୍ଟା ଦେଇଛେ ଆମର୍ ପୁଅକୁ ପିନ୍ଧବା ବୋଲି, ଆଗରୁ ଏଇଟା ପିନ୍ଧୁଛେ ଘଣ୍ଟା। ଆଉ ଏଇଟା ହଉଛେ ଆମର୍ ସୁର୍ଷ ବେସାର ଏଇଟା। ଆଉ ଏଇଟା ହଉଛେ ଅମୁଲ, ଆଉ ଚିନି, ଆଉ କାଣା ଏଇଟା ସେମିଆ ନାଇଁ କାଁ? ସେମିଆ। ଏଇଟା ଦେଇଛେ ଧନିଆ, ଏଇଟା ଦେଇଛେ ଚନା ଡାଲି, ଚନା ଡାଲି, ମୁସୁରୀ ଡାଲି, ଏ ଗୁଟା ମୁସୁରୀ ଯେନ୍, ଅଟା। ଇଟା ଦେଖ ଗୁଟେ ଜିନିଷ, ଇଟା ହଉଛେ ଧୂପକାଠି, ଧୂପକାଠି ଦେଇଛେ। ଆଉ ଇଟା ଦେଇଛେ ମିର୍ଚା, ମିର୍ଚା ଦେଇଛେ, ଶୁଖା ମିର୍ଚା। ଇଟା ଦେଇଛେ ଅରସା ପିଠା ଆଉ ଲଡୁ, ଅରସା ପିଠା ଇଟା। ଆଉ ଇଟା ହଉଛେ ଗୁଲାବ ଜାମୁନ ମିଠା, ଗୁଲାବ ଜାମୁନ। ହେଟା ରସ ହେଇଛେ ତ ବୋଇଲେ ହେଥିକୁନୁ ନାଇଁ ଗୋ, ରସ ହେଇଯାଇଛେ ହେଟା, ତ ଅଲଗା ହେଥିକୁନୁ ରଖିଦେଇଛେ। ସେଥିରେ ଯେ ଅଛେ ଇଟା ଆଲୁ ଉଲି। ଏତ୍କିଟା ସାମାନ ଇଟା ଆସିଛେ ଘରୁ। ବୁଢ଼ା ହାଜରେ ଦେଲା ତାର୍ ମୁଡ଼କେ ମରିଲେ। ଏ ବାବୁ! ହଁ। ତ ସାଙ୍ଗମାନେ, ହେନ୍ତି ହିଁ ଦେଇଥିଲା ମୋର୍ ମା'ଟା ସବୁ। ଆଉ ମୁଇଁ ବର୍ତ୍ତି ବୁର୍ତ୍ତା କରି ସବୁ ଡବା ମାନକୁ ଯେନ୍ ଯେନ୍ଟା ରହିବାର୍ କଥା ସବୁ ରଖି ରୁଖା ସାରିଲିନ। ଆଉ ଏଇଟା ଦେଖୁନ୍, ବାବୁ ବି ଉଠି ଯାଇଥିଲାନ, ଏଇଟା ବାଜି ଯାଇଥିଲାନ, 3ଟା ବାଜି ଯାଇଥିଲାନ, ତ ବାବୁ ବି ଏଇଟା ଉଠି ପଡ଼ିଥିଲାନ। ଆଉ ଏଇଟା ଫାଷ୍ଟ ଅକଲିଆ ଦେଖୁଥିଲା, ଏଇଟା ଟିକେ ରହିଗଲେନ କିନି ମେସି ଗଲାନ ବୋଇଲେ ଏଇଟା ଆସିକି ଡେଗା ଡୁଗି କଲାନ। ଆଉ ଟିକେ ପରେ ପିଟା ପୁଟି ବି କରବା ଆରମ୍ଭ, ହେନ୍ତା କଥାନ। ତ ଆଜିର୍ ବ୍ଲଗ୍ଟା ହିଁ ଏନ୍ତି ହିଁ ଥିଲା। ତ ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କାଲ୍କି ଖଟ ଗନ୍ଥବା ଆରମ୍ଭ କରବା, ତ ମୁଇଁ କାଲ୍କି ସେଟା ଦେଖାବି କେନ୍ତି ଗନ୍ଥବା କାଣା ଯେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।